ମଦନୁ ଯେତେ ଗାଲି ଖାଇଲେ ବି ମୋର୍ ମୁଡୁ କ୍ରିଏଟିଭିଟିର କିରା ଉତିରବାର୍ ହିଁ ନି। ନି କର୍ ରେ ମା, ନି କର୍ ରେ, ଏଖନି ଟାଇମରେ ଇ ସବୁ କାମ୍ ନି କର୍ ବୋଲି ସେ କହି କହି ଥକି ପଚେ ଗଲାନ। ଲେକିନ୍ କାଁ କରବ, ମତେ ତ କରବାର୍ ଗୁଟେ ଜୋଶଟେ ଲାଗିଛେ ନା, ସେଥିର୍ ଲାଗି ମୁଇଁ କୁଦି ନର୍ଦି ବୁଲୁଛେଁ। ହେତେ ଦିନ ହେଇଗଲାନ, ମୋର୍ ସବୁ ପେଣ୍ଟିଂର ସାମାନ ଗୁରା ଇଦି ସେଦି ପଡ଼ିଛେ ନା, ବେଲେ ସବୁକେ ଏଖନି ଖୁଜି ଲାଗୁଛେ। ତମକୁ ବି ମୋର୍ ଲେଖେ ପେଣ୍ଟିଂ ଡ୍ରଇଂ କରିକେ ଭଲ୍ ଲାଗ୍ସି କି? ମତେ କମେଣ୍ଟରେ ଜରୁର ବତାବ। ମୁଇଁ ବହୁତ ଜିନିଷ୍ ବନଉଥିଲି ଆଘୁ, ଲେକିନ୍ ଏବେ ତ ଇ ପ୍ରେଗନେନ୍ସି ଜର୍ଣ୍ଣିରେ ହେତେ କିଛି ବନେଇ ନି ପାରି। ଆଜ୍ ହିଁ ଷ୍ଟାର୍ଟ କରିଛେଁ କି ଗୁଟେ ନୂଆ ଜିନିଷଟେ ବନାବାର୍ ଲାଗି। ଆଉ ମାନୁ ଗାଲି ଖାଇ ଖାଇ ବି ବନଉଛେଁ ଟିକେ ଟିକେ କରିକିନା। ଲେକିନ୍ ପୁରା କନଷ୍ଟାଣ୍ଟଲି ନି ବସବାର୍, ଘାଏ ଘାଏ ବସୁଛେଁ, ଫେର୍ ବୁଲି ବୁଲା କରି ଫେର୍ ଆସିକିନା କରୁଛେଁ। ମତେ ଯେନ୍ତା କରି ହେଲେ ଇଟାକେ କମ୍ପ୍ଲିଟ୍ କରବାର୍ ଅଛେ। ବେଶୀ ଗାଲି ଖାଇ ନି ପାରେ ରେ ବୁଆ। ଇ ପେଣ୍ଟିଂର ମାନେ କାକାଟା ବୁଝି ପାରୁଛ କି ନାଇଁ, ତୁମେ ପୁରା ମତେ ବତାବ ତ। ଇଟା ମୁଇଁ ମୋର୍ ପ୍ରେଗନେନ୍ସି ଜର୍ଣ୍ଣିକେ ଶୋ ରଖବାର୍ ଲାଗି ବନଉଛେଁ, ଯେନ୍ଟା କି ମୋର୍ ସାଙ୍ଗେ ସବୁଦିନ ଲାଗି ରହେବା। ଆଉ ମୁଇଁ 9 ମନ୍ଥରେ ଇଟା ବନେଇଥିଲି କା, କମ୍ପ୍ଲିଟ୍ କରିଥିଲି ବୋଲିକିନା ମୁଇଁ ସବୁଦିନ ଇଟାକେ ଦେଖିଲେ ସୋର୍ କରୁଥିବି। ଆଉ ମାତାଶ୍ରୀ ଇଟା ଆମର୍ କଢ଼େଇ ପିଠା ବନଉଛନ୍ ସବୁ ପନିପରିବା ଦେଇକିନା। ତୁମେ ଗୁରା ବି ଯଦି ଏନ୍ତା କିଛି ମେମୋରି ବନାବାର୍ ଲାଗି ଚାହୁଁଛ ବେଲେ ମତେ ଜରୁର କହେବ। ଏଖନି ବି ତ ମୁଇଁ କମ୍ପ୍ଲିଟ୍ କରି ନି ପାରଲି ମୋର୍ ପେଣ୍ଟିଂକେ। ସେ ତାର୍ କମ୍ପ୍ଲିଟ୍ ଭିଡିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିନେବେ ଆଉ ମୋର୍ ନେକ୍ସଟ ପାର୍ଟକେ ଅପେକ୍ଷା କରବେ। ଟାଟା।